ହ୍ୟାଲୋ ଗାଇସ୍, କେନ୍ତା ଅଛନ୍ ଆପଣମାନେ? I Hope କି ଆପଣମାନେ ବହୁତ ବଢ଼ିଆ ଥିବେ ଆର୍ ମୁଇଁ ବି ବହୁତ ଭଲ୍ ଅଛେଁ। ଇଟା ହଉଛେ ନୂଆଖାଇ, ନୂଆଖାଇ ବାସି ତାର୍ ଆରେ ଦିନର୍ ଭିଡ଼ିଓ, ମାନେ ନୂଆଖାଇ ବାସି ସରି ସାରଲା ପରେ 3 ନମ୍ବର ଦିନର ଭିଡ଼ିଓ। ତ ଆଜି ଆମର୍ ଘରକେ ଆଇଥିଲେ ପିଙ୍କି ଆର୍ ବବି, କାଏଁ ଯେ କି ବେଲେ ରାତିରେ ଆମର୍ ପ୍ରୋଗ୍ରାମ୍ ଥିଲା, ତ ସକାଲେ ଆମର୍ ଘରେ ସମସ୍ତେ ରହି ପକାଲେ। ତ ଇଟା ଆମେ ଆମର୍ ଜୁନ୍ହା ଘରନୁ ଖାଉଛୁଁ ତାଲି, ତ ଇନକେ ଆସିଥିଲୁ ଆମେ ଖାନା ଖାଇବାର୍ ଲାଗି, ଗାଧି ପାଧି କିନା ଇଟା ଆସ୍ଲୁନ। ଆର୍ ଜାନିଛ, ଆଜି ଫେର୍ ଘେ ଆମର୍ ଘରେ ବନା ହେଇଛେ ଲେଗ୍ ପିସ୍। ଆର୍ ଦେଖ, ଇଟା ଦାଦା ବନଉଛନ୍। ଆର୍ ଇଆଡ଼େ ଥାଲି ଥିନ୍ ଆମର୍ ଲାଗି ବନା ହେଇଛେ, ଇଟା ମାନେ ସେ ଫ୍ରାଏ କରାହେଇଛେ ମାଂସକେ। ତ ଇଟା ଆମେ ସମସ୍ତେ ଗୁଟେ ଗୁଟେ ନେଇକିନା ଚାଖୁଛୁଁ। ଆର୍ ଇଆଡ଼େ ଦାଦା ଇଟା ବନଉଛନ୍ ଆମର୍ ସମସ୍ତଙ୍କର୍ ଲାଗି। ଇଟା ଫେର୍ ଚାରିଟା ଅନା ହେଇଥିଲା ଆଜି ଚିକେନ୍ ଲେଗ୍ ପିସ୍। ଆର୍ ଇଆଡ଼େ ଇମାନେ ଇଟା ମାନେ ଚିକେନ୍ ଫ୍ରାଏର ମଜା ନଉଛନ୍, ବହୁତ ଭଲ୍ ଲାଗୁଛେ ବୋଲିକରି କହୁଛନ୍। ଶୁଇଲୁ ଶୁଇଲୁ ସକାଲର୍ 9 ବଜେ ତକ୍, ଆରୁ ଇଟା 10 ବଜିକା ଖାଇବାର୍ ଲାଗି ଆଇଛୁଁ। ଆଉ ସୋ ଇଟା ଭିଡ଼ିଓ ବନଉଥିଲି ଆରୁ ଖାଉଛୁଁ। ତ ଇଟା ପିଙ୍କି କହୁଥିଲା କି ଇଟା କେନ୍ ନୂଆ ଷ୍ଟାଇଲ୍ ଗୁଟେ କଲୁନ, ମୋବାଇଲ୍ ଥୁଇକିନା ଖାଉଛୁ ବୋଲିକରି କହୁଥିଲା। ବେଲେ ମୁଇଁ କହୁଥିଲି କି ମୋର୍ ପାଖେ ଷ୍ଟାଣ୍ଡ ନାଇନ, କେନ୍ତା ଦେଖାମି କି ଆମେ ଖାଉଛୁଁ ବୋଲିକିନା ବୋଲିକରି କହିଲି ଯେ ଥୁଇଦେ ହେନୁ। ତାପନେ କହେଲା, ତାପନେ ଫେର୍ ମତେ କହୁଛେ କି କାଏଁ ହେଲେ ଥୁଇଛୁ ବୋଲିକିନା କହୁଛେ। ସୋ ଏନ୍ତା ଏନ୍ତା କରି ମୁଇଁ, ପିଙ୍କି ଆର୍ ବବି ଆର୍ ମୋର୍ ଭାଇ କିନା ଆମର୍ ଚିକେନ୍ ଲେଗ୍ ପିସ୍, ସରି, ଚିକେନ୍ ଫ୍ରାଏକେ ସବୁ ଖାଇଦେଲୁ। ଆରୁ ବବି ଆରୁ ମୋର୍ ଭାଇ ନାଇଁ ଦିଶବାର୍, କାଁ କରି ବେଲେ ଇମାନେ ଇ ସାଇଡ଼୍ରେ ଅଛନ୍ ଆରୁ ଆମେ ଇ ସାଇଡ଼୍ରେ ବସିଛୁଁ। ତ ତାହାକୁ ସୁଟିଂ କରି ନାଇଁ ହେଲା, ତ ଆମର ଆମେ ସୁଟିଂ କଲୁ। ଆରୁ ଇଆଡ଼େ ମୋର୍ ଦାଦା ଖାଇ ବସଲେନ। ଆଉ ଇଆଡ଼େ ଦେଖ, ଆମର୍ ଚିକେନ୍ ଲେଗ୍ ପିସ୍କେ କେନ୍ତା କରା ହଉଛି। ଇସ୍, ଓ ମାଇ ଗଡ୍, କେନ୍ତା ଦିଶଛି ଦେଖ ପୁରା। ତ ଫାଇନାଲି ଇଟା ଦେଖ, ଆମର୍ ଚିକେନ୍ ଲେଗ୍ ପିସ୍ ରେଡି କରା ହଉଛେ। ବସନ୍ତ ଦାଦା ଆସଲେ ଆମେ ସମସ୍ତେ ଖାଇମୁ ଇଟା। ଇଆଡ଼େ ମୋର୍ ଦାଦା ଇଟା ଖାଇ ବସିଛନ୍। ଆଉ ଇଆଡ଼େ ଇଟା ଆମର୍ ଭାତ୍ ତୁନ୍ ଦେଖ, ଏଜ୍ ବନା ହେଇଛେ ଇଟା, ଇଟା ଆଉ ଇଟା। ତ ତାରପରେ ଆମେ ଖେଲୁଁ ଭାତ୍। ଆର୍ ଦେଖ, ଇଟା କାଣା କାଣା ବନା ହେଇଛେ। ଇଟା ହଉଛେ ଜହ୍ନି, ତେଥିରୁ ଇଟା ହଉଛେ ମାଂସ, ଇଟା ହଉଛେ ଦହି ଆଉ ଇଟା ହଉଛେ ଦାଏଲ୍। ଆଗରୁ ତ ଦେଖେଇ ସାରିଲିନ, ବାକି ଫିର୍ ବି ମୁଇଁ ଘାଏ ଘାଏ ଦେଖେଇ ଦଉଛେଁ। ଆରୁ ମୁଇଁ ଇଟା କାଣା ଗୁଟେ ନାଇଁ ଖାଇ ବେଲେ ମତେ ଗୁଟେ ଦନା ଉନା ହେଲା। ଆରୁ ସମସ୍ତେ ଠିକ୍ ଠାକ୍ ଖାଉଛନ୍। ଆରୁ ଖାଇବାର୍ ଆଗରୁ ଜାନିଛ, ସମସ୍ତଙ୍କର ଫଟୋ ଉଠାବାର୍ ଥିସି, କାଁ କରି ବେଲେ ଷ୍ଟାଟସ୍ ବି ଦେବାର୍ ଥିସି। ତ ଇଟା ସମସ୍ତେ ଫଟୋ ଉଠଉଛନ୍ ଆରୁ ମୁଇଁ ଟିକେ ଜହ ଜାନବାର୍ କିନି ବେଲେ ହେଥିର ଲାଗି ମୁଇଁ ଭିଡ଼ିଓ ବନଉଛେଁ। ଆଉ ଇଟା ଫିର୍ ସେ ଦିନେ ପରେ, ଦିନେ ପରେ ନାଇଁ, ଆରେ ଦିନ ଫେର୍ ଲେଗ୍ ପିସ୍ ଖାଇବାର୍ ଲାଗି ମିଲଲା, ସେଥିର ଲାଗି ମତେ ବହୁତ ଖୁସି ଲାଗଲା। ମତେ ଦେଖା। ହାଞ୍ଜି ହାଞ୍ଜି ହାତ ଧୁଇ ନିଅ, ଦିଦି। अजीब किस्म के लड़की है। କାଁ ଦେଖୁଛୁ? ଏନ୍ତା କର, ଏ ସବୁ ହାଡ଼ ଗୋଡ଼। ଦେଖ, ଏଜ୍ ଲେଗ୍ ପିସ୍ ହେଲା, ଏ ସବକିରର୍ ଭାତ୍ ସରିଛେ, ଲେକିନ୍ କାଁ କରବ, ଲେଗ୍ ପିସ୍ ପୁରା ଖାଇ ନାଇଁ ପାରଲେ କାଣା କରିପାରବ କେଁ? ବବି ଛାଡ଼ି ଯାଇଛେ। ଆଉ ଦେଖ, ଇଟା ଯେତେବେଲେ କରେଇନ ଆମର୍ ଲେଗ୍ ପିସ୍ ଥିଲା କିନି, ସେ ଟାଇମ୍ରେ ମୁଇଁ ଫଟୋ ଉଠେଇଛେ। ଆରୁ ଇଟା ହଉଛେ ସମସ୍ତେ ଖାଇ ସାଇଲା ବେଲର୍, ଆଉ ଇଟା ଆମେ ଦୁହି ଲୁକ ଯେନ୍ ଘିଚୁଛୁଁ, ବୁଆରେ ଏତେ ବଢ଼ିଆ ଲାଗୁଥିଲା, କାଣା କହେମି, ଲେଗ୍ ପିସ୍ର ଯେତେ ତାରିଫ୍ କଲେ ବି କମ୍ ହେଇଯିବା। ସୋ ତାରପରେ ଆମେ ଆମର୍ ଜୁନ୍ହା ଘରନୁ ଭାତ୍ ଖାଇ ସାରଲୁ ଆର୍ ଆସ୍ଲୁ ନୂଆ ଘରକେ। ଆର୍ ଯେନ୍ତା ଦେଖଲୁ, ଇଟା ଆମର୍ ପାୟଲ୍ ଆଜ୍ଞା ବି ପଲେଇଥିଲେନ ଆମର୍ ଘରକେ, ଜୟଦା ବି, ସମସ୍ତେ ପଲେଇଥିଲେନ। କାଁ କରି ବେଲେ ସନ୍ଧ୍ୟାରେ ଆମ୍କୁ ଯିବାର୍ ଥିଲା ଫେର୍ ପ୍ରୋଗ୍ରାମ୍। ସୋ ଗାଏସ୍, ଇଟା ହଉଛେ ଆମର୍ ସୁନାର ଦୁକାନ, ଇଟା ହଉଛେ ଆମର୍ ସ୍ୱପ୍ନର ଦୁକାନ। ଆ ଦେଖ, ଭିଡ଼ିଓ ବନାମି, ଭଲସେ ଟିକେ ଟିକେ ଥ ବଏଲି, କେତେ ଷ୍ଟାଇଲରେ ଶୁଇଛେ। କେତେ ଷ୍ଟାଇଲରେ ଶୁଇଛେ। ମୁଇଁ ବଏଲି କିନି ଭିଡ଼ିଓ ଟିକେ ବନାମି, ମୁଇଁ ଭିଡ଼ିଓ ଟିକେ ବନାମି, ଭଲସେ ଥ ବଏଲି। ଆ ଦେଖ, କେନ୍ତା ସ୍ୱପ୍ନର ସହରରେ କେନ୍ତା ଶୁଇଛେ ଦେଖ। ଏଇ, ଇଟା ଶୁଇଛୁ। ପାଗଲ ଆଦମୀ। ସୋ ଗାଏସ୍, ଆମେ ଟିକେ ରେଷ୍ଟ କରସୁଁ। ବେଲେ ଆମକୁ ଫେର୍ ପ୍ରୋଗ୍ରାମ୍ ଯିବାର ଅଛେ, ସେଥିପାଇଁ ଆମେ ଟିକେ ଶୁଇସୁଁ। ଆରୁ ଉଠିଲେ କଥା ଲାଗ୍ମା। ସୋ ତାରପରେ ଆମେ ଉଠି ଉଠାକିନା ଫ୍ରେଶ୍ ହେଇକିନା ବାହାରଲୁ ପ୍ରୋଗ୍ରାମ୍। ଆଉ ସେ ବ୍ଲଗ୍ଟା ଆପଣମାନଙ୍କୁ ନେକ୍ସଟ ମୁଇଁ ଦେଖାମି। ଆଉ ଇ ବ୍ଲଗ୍ରେ ଖାଲି ଏତ୍କି ନ ଦେଖାମି। ଯଦି ଆପଣମାନଙ୍କୁ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଦେଖା ହେମା ନେକ୍ସଟ ବ୍ଲଗ୍ ନୂଆ ଭିଡ଼ିଓରେ। तब तक के लिए ରହୁଛେଁ, ଜୁହାର, ଜୟ ମା ସମଲେଇ, ଜୟ କୋଶଲ।